ନମସ୍କାର, ଜୟ ଜଗନ୍ନାଥ ଦର୍ଶକ ବନ୍ଧୁ, ପୁଣି ଥରେ ଆପଣମାନକେ ଆମର ଓଡ଼ିଆ ଚାଷୀ ଚ୍ୟାନେଲରେ ସ୍ୱାଗତ। ତ ଆଜି ଆମେ ଗୁଟେ ଜାଗାକେ ଆସିଛୁଁ କି ଗୁଟେ ଯୁବ ଚାଷୀ ଭାଇଙ୍କ ପାଖକେ, ଯେ 5 ବର୍ଷ ହେଲାନି ସେ ଭିନ୍ନ ଭିନ୍ନ ଚାଷ କରିଛନ୍ ଆରୁ ସବୁ ପ୍ରକାର ଅଭିଜ୍ଞତା ଅଛେ ତାଙ୍କର ପାଖରେ। ତ ଏବେ ଯିମା ସେ ଭାଇଙ୍କ ପାଖରେ, କଥାବାର୍ତ୍ତା ହେମା। ଚାଲ ଆସ, କଥା ହେମା। ଆପଣଙ୍କ ନାଁ ଟିକେ ପରିଚୟ ଟିକେ ଦେବେ। ମୋର୍ ନାଁ ହଉଛେ ଅକ୍ଷୟ ପ୍ରଧାନ, ଆର୍ ମୁଇଁ ହଉଛେ କେସିଙ୍ଗା ବ୍ଲକ, କଳାହାଣ୍ଡି ଜିଲ୍ଲା, ଆରୁ ବିଜଖମନ ଗ୍ରାମର। ତ ଆପଣ ଇଟା କେନ୍ ପ୍ରକାରେ ଭେଣ୍ଡି ଚାଷଟା କରୁଛନ୍ ନା କେତେ ବର୍ଷ ହେଲାନେ ଆପଣ କରୁଛନ୍? ଇଟା ଆମର୍ ତ 5 ବର୍ଷ ଏକ୍ସପିରିଏନ୍ସ ଅଛେ, ଆର୍ ଇଟା ଚାଲିଛେ ଯେନ୍ଟା କି ଭେଣ୍ଡି ଆରୁ ଜୁତା ବୁହା କେନ୍ ହିସାବେ କରୁଛନ୍? ଜୁତା ବୁହା ବୋଇଲେ ଦେଖୁନ୍, ଧାନ୍ ସରଲା ପରେ ଆମେ ଇଟାକେ ନଙ୍ଗରରେ ଦୁଇ ଚାଷ ମାରନୁ, ରୋଟାଭେଟରରେ ଦୁଇ ଚାଷ ମାରନୁ, ଆଉ ତାପରେ ହୁଡ଼ା ନଙ୍ଗରରେ ହୁଡ଼ା ମାରିକି ତାପରେ ଯୋଗା ଯାଇଛେ ଆଉ। ତ ଇଟା କେନ୍ କମ୍ପାନୀର ବିହନ କରିଛନ୍ ଆପଣ? ଇଟା ହଉଛେ USSW 17। ତ ଇଟା ଏଇ ବିହନ ବିଷୟରେ ଆପଣକେ କେନ୍ ଜାନବାକେ ମିଲଲା ଯେ ଏଇ ବିହନ ଭଲ୍ ହଉଛେ ବୋଲି? ବିହନ ଭଲ୍ ହଉଛେ ବୋଲି ଯେନ୍ଟା ଇ କେସିଙ୍ଗାରେ ଅଛେ ହିନ୍ଦୁସ୍ତାନ ସିଡ୍ସ, ଆଉ ନୁନମାଟ ଅଛେ ଯେନ୍ଟା ଆମର ଛନ୍ଦା ଚରଣ ନାୟକର ତାଙ୍କ ଦୁକାନ, ସେମାନେ ବତେଇଥିଲେ, ତାପରେ ଆମେ କିନିକରି ଆନିଥିଲୁ। ତ ଇଟାକେ ଆପଣ ଏଇ ଭେଣ୍ଡିଟା କେତେ ଦିନ ହେଲାନେ? ଭେଣ୍ଡି ମିନିମମ୍ ଇଟା 35 ଦିନ ଚାଲିଛି। ତ ଏଇ ଦେଖ, ଆପଣ ଇଟା କେତେ ଏକରରେ ଚାଷ କରିଛନ୍? ଇଟା ବର୍ତ୍ତମାନ ତ 1 ଏକରର ପୁରା ଯୋଗା ଯାଇ ସାରିଛେ, ଆରୁ 2 ଏକରର ଯେନ୍ଟା ରେଡି ଚାଲିଛେ। ହଁ। ତ ଆସନ୍ ଦେଖାମା ଆପଣକେ ଫୁଲ୍ ଫଲ୍ କେନ୍ତା ହଉଛେ ଭେଣ୍ଡି ଚାଷର। ତ ଆସନ୍ ଦେଖେଇଦେମା ଟିକେ। ଦେଖିଦିଅ, ଫୁଲ୍ ଫଲ୍ କେନ୍ତା ଆସିଛି। ଗୁଟେ ଏବେ ତ ବର୍ତ୍ତମାନ 3 କେଜି ଖଣ୍ଡେ ତୁଲିଥିଲୁ। ସବୁ ତ ନେଇଥିଲୁ ଆର୍ ସବୁ ଏରିଆ, ବୁଝିଲେ କି ନି? କ୍ଲିକ୍ କ୍ଲିକ୍ କର, ଏ ଜାନ ମୁଁ ଏତେ ଏଇଟା। ଧନ୍ୟବାଦ ଆପଣକେ ବହୁମୂଲ୍ୟ ସମୟ ଦେଇଥିବାରୁ ଆମକେ। ତ ନେକ୍ସଟ ଆର୍ କେବେ ମିଲମା। Thank you. ଚାଷୀ ଭାଇ ମାନକେ ଆମର ଯଦି ଭିଡ଼ିଓ ଭଲ୍ ଲାଗୁଛେ ବୋଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ ବାଧ୍ୟ କରବେ। ଜୟ ଜଗନ୍ନାଥ।